ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଆଉ ଫ୍ରେଣ୍ଡସ୍, ଇଟା ତ ଚାଲିଥିଲା ପଞ୍ଚୁକ, କାର୍ତ୍ତିକ ମାସ, ଯେନ୍ଟା କି ସବୁ ମାସ ମାନଙ୍କର ଭିତରେ ଶ୍ରେଷ୍ଠ ପୁଣ୍ୟ ମାସ ଯେନ୍ଟା। ଆଉ ମୋର୍ ଭିଡ଼ିଓ ଦେବାଟା ପୂଜା ପାଠ ଲାଗି ଆର୍ ହେନ୍ତା କାମ୍ ଧାମ୍ ଲାଗି ଟିକେ ଲେଟ୍ ହେଇଯାଉଛି। ଆଉ ଆଜିର ଭିଡ଼ିଓଟା ହେଉଛେ ଏକାଦଶୀ ଦିନ, ରବିବାର ଦିନଟା। ଆଉ ରବିବାର ଦିନ ଥିଲା ରବି ନାରାୟଣ ବ୍ରତ। ତ ଦେଖୁନ୍, ଆଉ ଏଇଟା ସକାଳ ଟାଇମ୍। ଆଉ ହେଦିନ ଟିକେ ତାର୍ ମାନେ କନଫ୍ୟୁଜ୍ ହେଇଗଲୁ, ଏକାଦଶୀ ଥିଲା 7:30 ବଜେ ତକ୍, ତ ଆମେ ହେଥିର୍ ଲାଗି ସକାଲ ସକାଲ ଏଇଟା ପୂଜା କରିଦଉଥିଲୁ। ଆଉ ଏଇଟା ମୁଇଁ ଆସ୍ଲିନ ଏନ୍କେ, ଆଉ ଏନେ ମଣ୍ଡା ଏଇଟା ଯତ୍ନି ଘାଣ୍ଟିକିରି ଗଢ଼ା ଗୁଢ଼ି ସବୁ କରିଥିଲିନ, ତ ଟିକେ ଛାନବାର୍ ଥିଲା ବୋଇଲେ ଏଇଟା ସେଟା ଛନାଛନି ଟିକେ ମୁଇଁ ଏଇଟା କରି ଲାଗୁଛେଁ। ଆଉ ଏଇଟା ସୁମି ମତେ ଲଗେଇ ଦଉଛେ ଅଲତା। ଆଉ ରବି ଏକାଦଶୀ ଦିନ, ରବି ନାରାୟଣ ବ୍ରତ ଦିନ ଆମେ ଏଇଟା ତିନି ଜଣ ଅଲତା ଲଗାଲୁଗି ହେସୁଁ, ଆଉ ବହୁତ ଭଲ୍ ଲାଗ୍ସି। ତ ଏନେ ଏଇଟା ସୁମି ମତେ ପହେଲା ଲଗେଇ ଦଉଛେ। ଆଉ ସକାଲ ସକାଲ ତ ପହେଲା ପୂଜାଟା ଏଇଟା କରୁଁ, ଆଉ ତାରପରେ ବାକି କାମ ବଏଲୁ। ଆଉ ଏନେ ନାନୀ ଏଇଟା ସବୁ ଫ୍ରୁଟ୍ସ ମାନେ ଏଇଟା କଟାକୁଟି କରିଦେଲେନ ଭୋଗ ଲାଗି। ତ ରବି ଏକାଦଶୀରେ ସାତଟା ମଣ୍ଡା ଆଉ ସାତ ପ୍ରକାର ଫଳ, ସାତ ପ୍ରକାର ଫୁଲ ଲାଗ୍ସି। ତ ଏନେ ସବୁ ଏଇଟା ରେଡ଼ି କରାହେଇଛେ। ଆଉ ସୁମି ଏଇଟା କରୁଛେ ପୂଜା, ଏଇଟା ଦୀପ ମାନେ ଜାଲିକରି। ଆଉ ଅସଲ ଜିନିଷ ହଉଛେ ଗୁଟମରିଚ, ସୂର୍ଯ୍ୟଙ୍କର ପୂଜାରେ ଗୁଟମରିଚଟା ଲାଗ୍ସି ନିହାତି। ତ ଏନେ ଦେଖୁନ୍, ଏଇଟା କଳସ ବସାଲା ଆଉ ଚାଲଲା, ଆରମ୍ଭ ହେଲା ଆମର୍ ପୂଜା। ତ ଫ୍ରେଣ୍ଡସ୍, ଆଉ ଅଧା ତ ଯେନ୍ତା କରସନ୍ 12 ବଜେ ଅଧା ମାନେ କଲେ, ବାକି ଆମେ ଏଇଟା ସକାଲୁ କରିଦେଇଥିଲୁ। ଆଉ ଯାହା ଯେନ୍ତା ବତାଲେ, ସମସ୍ତଙ୍କର ପୂଜା ଟାଇମ୍ ବି ଟିକେ ଅଲଗା ଥିଲା ଏକା। ଆଉ ଏନେ ଦେଖୁନ୍, ଏଇଟା ଗୁଆ ଥାପୁଛୁଁ। ଆଉ ଫ୍ରେଣ୍ଡସ୍, ଆଉ ବହୁତ ଭଲ୍ ଲାଗ୍ସି ଏନ୍ତା ପୂଜା ପାଠ ଦିନ। ଏନେ ଏଇଟା ମୁଇଁ ଏଇଟା ଫୁଲ୍, ଚନ୍ଦନ, ସିନ୍ଦୁର ସବୁ ମଖଉଥିଲି। ଏଟା ପଞ୍ଚକ ଚାଲିଛେ, ତ ଇଆଡ଼େ ଚଉଁରା ପୂଜା, ସିଆଡ଼େ ଦେଖୁନ୍ ଏଇଟା ମୁର୍ଜ ଦିଆ ହେଇଛେ, ମା ଦେଇଛନ୍ ମୁର୍ଜ ସିଆଡ଼େ। ଆଉ ଏନେ ଏଇଟା ଗୁରସ୍ ରଖା ହେଇଥିଲା, ତ ଗୁରସ୍ ଟିକେ ଦେଇଦିଅ ନାନୀ ବୋଲଛେ। ଆଉ ଏନେ ଏଇଟା ଭୋଗ ଭୁଗା ସବୁ ଲଗାବାର୍ ଲାଗି ରେଡ଼ି ହେଇଗଲାନ। ଆଉ ଛୁଆମାନେ, ରବିବାରଟା ଛୁଟି, ତ ସବୁ ଛୁଆ ପିଲା ଅଛନ୍ ଘରେ। ଆଉ ଦେଖୁନ୍, ମୁଇଁ ଟିକେ ପାଖୁ ଦେଖେଇ ଦଉଛେଁ। ଆଉ ବତି ଜାଲିଥିବି, ଫୁଲ୍ ଟିକେ ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ ଯେ, ପୁରା ଗୁଭାଟା, ପୁରା ଲାଲଟା। ଟିକେ ଦୁରିଆରୁ ହେତ୍କି ଜାନି ନାଇଁ ହେବାର୍। ଆଉ ଏନେ ଆମେ ଏଇଟା ବସିଛୁଁ, ସୁମି ସିଆଡ଼େ ବହି ଇଟା ଷ୍ଟାର୍ଟ କଲାନ ପଢ଼ବାଟା, ପୂଜା ବହି। ନମୋ ଧର୍ମ ନିରଞ୍ଜନ। ତ ଫ୍ରେଣ୍ଡସ୍, ପୂଜା ସରଲା, ଆଲତି ଦେଇକିରି ଆମେ ଇଟା ଆସ୍ଲୁନ ଉପରକେ ଅର୍ଘ୍ୟ ଦେବାର୍ ଲାଗି ଛାତ୍ ଉପରକେ। ଆଉ ସକାଲ ସକାଲ ଟାଇମ୍ ଦେଖିକି ତ ଜନା ଯାଉଛି ପୁରା ସୂର୍ଯ୍ୟ ଉଦୟ ହଉଛନ୍। ଆଉ ଇନେ ଦେଖୁନ୍, ଇଟା କାକୁଡ଼ି ଗଛେ ମନ୍ଦାର ଫୁଲ୍ ଫୁଟିଛେ ବୋଲିକିରି ଆମେ ଇଟା ଖେଚଡ଼୍ ହଉଥିଲୁ। ଆଉ କାକୁଡ଼ି କଷି ମାନେ ବି ଇଟା ହେଲାନ ଇଟା ଉପରେ। ଆଉ ତାରପରେ ଚାଲଲା ଆମର୍ ଟିକେ ଫଟୋ ସୁଟ୍ ତିନି ଜଣଙ୍କର ଇଠାନେ। ଆଉ ସିଆଡ଼େ ଦେଖୁନ୍, ଦାଦା ଲାଗି ପଡ଼ିଛନ୍ ତାକର୍ ଗଛ୍ ଖୁଟ୍ ସଂକଲାଥି, ପଛଆଡ଼େ ଅଛନ୍ ଦାଦା। ଆଉ ସେ ସାଇଡ଼୍ରେ ଦେଖୁନ୍, ଆଉ ଇଆଡ଼ୁ ଇଟା ଚାଲିଛେ ଦାଦା ଗଛ୍ ମାନଙ୍କୁ ସଂକଲା ସୁଙ୍କଲି। ତ ଏନେ ଇଟା କୁଡ଼ା କୁଡ଼ି ମାଏଟ୍ ମୁଟା ସବୁ ଇଟା ସକାଲ ଟାଇମ୍ରେ ଦଉଛନ୍। ଆଉ ଦାଦା ଲାଗିଥିସନ୍ ଦୁଇ ବେଲି ଏକା। ଏଟା ବାଇଗଣ ଗଛ ମାନଙ୍କୁ ଏଟା ସବୁ ମାଟି ଦଉଥିଲେ ବାଗି ଲାଗୁଛେ, ମୁଇଁ ପାଖୁ ଟିକେ ନାଇଁ ଦେଖିନ। ଆଉ ଗଛ ମାନେ ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ ଯେ ପୁରା। ଆଉ ଗେଣ୍ଡୁ ଗଛ, ରାଣୀ ମଖମଲି ଗଛ ମାନେ ପୁରା ବୁଟା ବୁଟା ହେଇଛେ, ବଢ଼ିଆ ହେଇଛେ। ତ ଫ୍ରେଣ୍ଡସ୍, ଆଉ ଏଠାନେ ଦେଖୁନ୍, ଏଇଟା ମଲି ଗଛ ମାନେ ବି କେଡ଼େ କେଡ଼େ ହେଇଛେ ପୁରା। ଆଉ ଫୁଲ୍ ତ ବହୁତ ଫୁଟୁଛେ। ତ ଏନେ ଟିକେ କଥାବାର୍ତ୍ତା ହେଇକିରି ଚାଲିଥିଲା। ଆଉ ଯାଉଁ ତଲକେ, ଫିର୍ ବାକି କାମ୍ ଧନ୍ଦା ଅଛେ, ଫିର୍ ସେନକେ ଯିମା। ଆଉ ଏଟା ଚଢ଼େଇଟେ ଆକାଶରେ ଉଡ଼ୁଥିଲା। ତ ଏନେ ଏଇଟା ଆମର୍ ସିନ୍ଦୁର ମଖାମୁଖି ଟିକେ ଚାଲିଛେ ତିନି ଜଣଙ୍କର। ତ ଫ୍ରେଣ୍ଡସ୍, ଆପଣମାନେ ରବିନାରାୟଣ ବ୍ରତ କେତେବେଲେ କଲେ, କମେଣ୍ଟରେ ବତାବେ। ଆଉ ବ୍ଲଗ୍ ଦେବାଟା ଟିକେ ଲେଟ୍ ହେଇଯାଉଛେ, ଆଉ ଏନ୍ତା ଟିକେ ଟାଇମ୍ ଭିଡ଼୍ ଭାଡ଼୍ ଲାଗି ଏକା। ତ ଇନେ ଚା ଟିକେ ଟିକେ ପିଇକରି ଆମେ ଏଇଟା ଆସିଗଲୁନ ଯେ ଯାହାର ଘରକେ। ଆଉ ପରୀକେ ଦେଖୁନ୍, ସେଟା ସିଆଡ଼େ ବସିଛେ। ଆଉ ମୁଇଁ ଏଇଟା ଘର ଘୁରା ଟିକେ ଧୁଇ ଦେସି ବୋଇଲି, ପୁରା ଗୁଣ୍ଡ ହେଇଯାଇଥିଲା କେତନି କେତେ। ତ ଏଇନେ ଏଇଟା ଚାଲିଛେ ମୋର୍ ସଫାଇ ଅଭିଯାନ। ଆଉ ଛୁଟି ଦିନମାନକୁ ହିଁ କାମ୍ ଟିକେ କରି ହଉଛେ, ନାଇଁ ହେଲେ ନାଇଁ ହେବାର୍ ଏକା। ଫ୍ରେଣ୍ଡସ୍, କାମ୍ ତ ସରବାର୍ ନାଁ ନାଇନ କେତେବେଲେ। ଆଉ ଏଇଟା କପଡ଼ା କାଚଲି ବେଲକେ ଧରିକି, ଆଉ ଯାହା ହେଇଛେ ଘର ଦୁଆର ନାଇଁ କହୁନ, ଟିକେ ଧୁଇ ଦେସି ବୋଲଛେ। କାମ୍ ଧନ୍ଦା ଟିକେ ସାରସି ମୁଇଁ। ଦେଖୁନ୍, କପଡ଼ା ବି ଉଲ୍ଲାଟା ଅଛି ସବୁଆଡ଼େ। ଏଇଟା ଆଉ ପୁରା ପଡ଼ିଛି ମେସିନ୍ରେ। ତ ଖାନା ପିନା ଟାଇମ୍ ବି ହେଇଗଲାନ, ଆଉ ଚାଲୁନ୍ ମୁଇଁ ଦେଖଉଛେଁ ଆଜି କାଣା କାଣା କରିଛେଁ ଯେ। ତ ଏନେ ଇଟା ଛୁଆମାନଙ୍କର୍ ଲାଗି ଦେଖୁନ୍, ଇଟା ପଟାଟୋ ଚିପ୍ସ ଟିକେ, ଆଉ ତାହାକୁ ଏନ୍ତା କରି କରିଦେବି ବେଲେ ଦୁହି ଛୁଆର୍ ବହୁତ ପସନ୍ଦ। ଆଉ ବାକି ଦିନ ତ ସକାଲ ବେଲି ଯାହା ବି ହଉ ହରବରେ ଖାଇକିରି ପଲାସନ୍, ତ ଛୁଟି ଦିନମାନକୁ ତାହାକୁ ଟିକେ ଭଲସେ ଦରକାର। ତ ଏନେ ଦେଖୁନ୍, ଇଟା ଭାଜି ଶାଗ ଟିକେ, ଡାଲି ଫ୍ରାଏ। ଆମ ଦୁହି ଛୁଆକେ ରାହାଡ଼ି ଡାଲି ଯଦି ଏନ୍ତା କରି କରିଦେଇଛନ୍, ଫ୍ରାଏ କରିଦେଇଛନ୍ ବୋଇଲେ ବହୁତ ସଉକ୍। ତ ଫ୍ରେଣ୍ଡସ୍, ଆଉ ରନ୍ଧା ରୁନ୍ଧି ସରଲାନ ଏମାନଙ୍କର୍ ଲାଗି। ଆଉ ଏନେ ଏଇଟା ଦେଖୁନ୍, ମୁଇଁ ଶାଗୁ ଟିକେ ବତୁରେଇଥିଲି ଏଇଟା, ଆଉ ମୋର୍ ଲାଗି ଟିକେ ଶାଗୁ ପାଗ୍ କରସି। ଆଉ ଗରିଆ ଏଇଟା ଏନେ ରଖିଦେଇଛେଁ, ଧନ୍ କରୁଛେ। ଶାଗୁ ପାଗ୍ ଟିକେ କରମି, ଆଉ ଭୋଗ ଆନିଛେଁ ସେନୁ, ମଣ୍ଡା, ତାରପରେ ସବୁ ଫ୍ରୁଟ୍ସ ମାନେ। ତ ଏନେ ମୁଇଁ ରନ୍ଧା ରୁନ୍ଧି ସରଲାନ, ଟିକେ ସଫାସୁଫି କରିକିରି ମୋର୍ ଶାଗୁ ପାଗ୍ ଟିକେ ମୁଇଁ କରସି। ତ ଏଇଟା ମୁଇଁ ଭୋଗର ନଡ଼ିଆ ଟିକେ କାଟି କୁଟା ଦେଇଛେଁ। ଆଉ ଇଆଡ଼େ ଦେଖୁନ୍, ଏଇଟା ବାଇଗଣ ଟିକେ ଭାଜି ଦଉଛେଁ। ଆଉ ବାଇଗଣ ତାହାକୁ ଏନ୍ତିକିରି ଯଦି ବଡ଼ ବଡ଼ ପିସ୍ କରିକି ଭାଜବେ ଭଲ୍ ଲାଗ୍ସି। ଆଉ ତାୱାରେ ଭାଜଲେ ବି ଭଲ୍ ଲାଗ୍ସି, ବାକି ଟିକେ ଟାଇମ୍ ନାଇଁ ଥାଇନ, ହେଥିଲାଗି ହରବରେ ମୁଇଁ ଛାନି ଦଉଛେନ। ଆଉ ଏନେ ନଡ଼ିଆ ଗ୍ରାଇଣ୍ଡିଙ୍ଗ କରିଦେଲି, ଆଉ ସେଥିରେ ଦେଖୁନ୍ ଶାଗୁ, ଗୁରସ୍, ଚିନି ଆଉ ଭୋଗର ପେଡ଼ା ଟିକେ ଥିଲା, ତ ପେଡ଼ା ବି ଟିକେ ଦେଇଦେସି। ଆଉ ଏଦିନ ତ ଲୁଣ ନାଇଁ ଖାନ୍ ରବିନାରାୟଣ ବ୍ରତ ଦିନ, ତ ମଣ୍ଡା, ଶାଗୁ ଇଟା ମାନେ ଏକା ଖାଇକିରି ଏଦିନ ଭଲ୍ ଲାଗ୍ସି ବାକି। ଆଉ ଇଟା ହେଇଗଲାନ ସନ୍ଧ୍ୟା ଟାଇମ୍, ଆମେ ବାହାରିଛୁଁ ଦେଖୁନ୍ ମନ୍ଦିର୍କେ। ଆଉ ଆଗ୍କେ ଅଛେ ବାପାଙ୍କର୍ ଦିବ୍ସା, ତ ସେଥିର୍ଲାଗି ଇଟା ଭୋଗ ନେଇକିରି ଆମେ ଯାଉଛୁଁ ମନ୍ଦିର୍କେ। ସେଟା ବି ଆପଣମାନଙ୍କର୍ ସାଙ୍ଗେ ମୁଇଁ ସେୟାର କର୍ମି। ତ ଏନେ ଦେଖୁନ୍, ଏଟା କେତେ 6 ନାଇଁ ବାଜସି ତେଲ୍ ବୋଧେ, ବାକି କେତେ ଅନ୍ଧାର ଲାଗୁଛେ। ଆଉ ମନ୍ଦିର୍ କେନ୍ତା ସୁନ୍ଦର ଦିଶୁଛେ ଦେଖୁନ୍ ସନ୍ଧ୍ୟା ବେଲା। ଏଟା ଆସିଗଲୁନ। ଆଉ ପଞ୍ଚକର୍ ଲାଗି ମନ୍ଦିର୍ରେ ବି ଦୁଇ ବେଲି ପୁରା ଭିଡ଼ ହଉଛନ୍। ସକାଳ ଟାଇମ୍ ବି ଆଲତି ଟାଇମ୍ଟା ଆଉ ସନ୍ଧ୍ୟା ଆଲତି ଟାଇମ୍ ବି ବହୁତ ଭିଡ଼ ପୁରା। ପୁରା ଶାନ୍ତି ଲାଗିଯାଏସି ଏକା ମନ୍ଦିର୍କେ ଆସୁନ୍ ସେ। ଆମେ ଏଟା ଯାହା ବି ଆନିଥିଲୁ, ଏଟା ସବୁ ରଖିକରି ଚାଲୁନ୍। ଆଉ ଆଲତି ଟାଇମ୍ ବି ହେଇଗଲାନ। ଆଲତି ଟିକେ ଦେଖମା। ଆଉ ମୁଇଁ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରୁଛେଁ, ଆପଣମାନେ ବି ଟିକେ ଦର୍ଶନ କରୁନ୍। ଆଉ ଦେଖୁନ୍, ଧୀରେ ଧୀରେ କରି କେତେ ଭିଡ଼ ହେଇଗଲେ ପୁରା, ଜଣେ ପରେ ଜଣେ ଆସି ଆସି କରି। ତ ଏନେ ବସିଛୁଁ ସମସ୍ତେ ଟିକେ ଆଲତି ସରଲା ପରେ। ଆଉ ମୁଇଁ ଦେଖାମି ଆପଣମାନଙ୍କୁ କେତେ ଜଣ ଅଛନ୍, କେତେ ଭିଡ଼ ହେଇଛନ୍ ଯେ ପୁରା। ଆଉ ଏକାଦଶୀ ମହାତ୍ମ୍ୟ ପଢ଼ବେ, ସମସ୍ତେ ଏଇଟା ବସିକି ଟିକେ ଶୁଣୁଛନ୍। ଷ୍ଟାର୍ଟ ନାଇଁ କରବାର୍ ତେ, ଇହାଦେ ଏଇଟା ଆରମ୍ଭ କରବେ। ଆମେମାନେ ଯେନ୍ମାନେ ମନ୍ଦିର୍ ଆସୁଛନ୍ ସବୁଦିନ, ଆମେ ତ ସବୁଦିନ ଆସୁ ବି ଭାରି। ବଡ଼ ଭାଗ ଲୋକ୍ ପଞ୍ଚକଟା ତ ପ୍ରାୟ ଲୋକ୍ ଏକା ଆସୁଛନ୍। ଆଉ ଛୁଆମାନେ ସାନ୍ ସାନ୍ ଅଛନ୍, ସ୍କୁଲ୍ ଯାଉଛନ୍, ତ ସବୁଦିନ ତ ଆସ୍ବାରଟା ସୁବିଧା ନାଇଁ ହେବା। ତଥାପି ବି ଯେନ୍ ଯେନ୍ ଦିନ ସହଜ୍ ହେଇଛେ, ଆଏସ୍ଛୁ ଆମେ। ଆଉ ଏନେ ସୁମି ଏଇଟା ଟିକେ ଫଟୋ ଭିଡ଼ିଓ ଟିକେ କରୁଥିଲା। ଆଉ ଆମେ ଆସ୍ବାର୍ ଲାଗି ବାହାରିଥିଲୁନ, ବାକି ଟିକେ ଅଟକିଦେଲୁ, ଆକାଶ ଦୀପ ଯେନ୍ଟା ଆକାଶବତୀ ଦିଆହେବା ବୋଇଲେ ବେଲକେ ଏଇଟା ଟିକେ ଅଟକି ଦେଇଛୁଁ। ଆଉ କାମ୍ ଧନ୍ଦା ବି ହେତ୍କି ନାଇଁନ, ସାରି ସୁରା କରି ଆସିଛୁଁ। ଆଉ ଏନେ ଚାଲିଛେ ଆମର୍ କଥାବାର୍ତ୍ତା ଟିକେ। ଆଉ କାଲି ଲାଗି ବି, ମାନେ ଯେନ୍ଟା ଭିଡ଼ିଓ ମୁଇଁ କରୁଛେଁ, ସେ ତାର୍ ପଛର୍ ଦିନର ପ୍ରୋଗ୍ରାମିଂ ବି ଆମର୍ ଟିକେ ଚାଲିଥିଲା କଥାବାର୍ତ୍ତା, କେତେବେଲୁ କର୍ମା, କାଣା, ସେଟା କଥାବାର୍ତ୍ତା ବି ଟିକେ ହଉଛୁଁ। ତ ଏନେ ଦେଖୁନ୍, ସମସ୍ତେ ଏଇଟା ବସିକିରି ଶୁନୁଛନ୍ ଏକାଦଶୀ ମହାତ୍ମା। ତ ଫ୍ରେଣ୍ଡସ୍, ମନ୍ଦିର୍କେ ଯଦି ଆସ୍ବେ, ଯିବାର୍ ଲାଗି ତ ଇଚ୍ଛା ନାଇଁ ଲାଗେନ, ଆଉ ଡେଲି ଆସ୍ମି ବାଗି ଲାଗ୍ସି। ବାକି କାଁ କରବେ, ଟାଇମ୍ ନି ହେଇ ହୁଏ, ଟାଇମ୍ ଦେଇ ନି ହୁଏ ପ୍ରକୃତରେ, ଏନ୍ତା ଗୁନ୍ଦଲି ଯିବାର୍ ଲାଗି ହେସି ଯେ। ଆଉ ଏଟା ମୁଇଁ ଟିକେ ପାଖ୍ରୁ ଦେଖୁନ୍ ଉଠେଇଥିଲି, କେନ୍ତା ସୁନ୍ଦର ଦିଶଛନ୍ ଯେ, ଦେଖୁଥିଲେ ଦେଖୁଥାନ ବାଗି ଲାଗ୍ସି ପୁରା। ବହୁତ ଶାନ୍ତି ଲାଗ୍ସି। ତ ଦେଖୁନ୍ ଫ୍ରେଣ୍ଡସ୍, ଆଉ ଏଟା ସନ୍ଧ୍ୟା ପରେ ବି କେତେ ଅଛନ୍, କେତେ ଲୋକ୍ ଅଛନ୍, ମାନେ କେତେ ଜଣ ଅଛନ୍ ଦେଖୁନ୍। ପୁରା ଭିଡ଼ ଏକା ସବୁଦିନ ଏଟା ମନ୍ଦିରେ କାର୍ତ୍ତିକ ମାସରେ ବହୁତ ଭିଡ଼। ଆଉ ଏଟା ରାନୀ ଆଉ ନାନୀ, ନାନୀଙ୍କର, ଆମର୍ ନାନୀର୍ ଭାଇ ବୋହୂ। ଆଉ ସମସ୍ତେ ଏଇଟା କାର୍ତ୍ତିକ ମାସ ଲାଗି ଆସୁଛନ୍ ମନ୍ଦିର, ତ ସମସ୍ତେ ଏଇନେ ଏଇଟା ଭେଟ୍ ଘାଟ ବି ଟିକେ କରିଛୁଁ। ଆଉ ଚାଲିଛେ ସମଙ୍କର କଥାବାର୍ତ୍ତା ବି। ତ ଫ୍ରେଣ୍ଡସ୍, ଆଉ ମୁଇଁ ଯେନ୍ କହୁଥିଲି ଆକାଶ ଦୀପ, ଆକାଶ ବତୀ କଥା, ଏ ଦେଖୁନ୍ ଏଠାନେ ଏଇଟା। ବହୁତ ଭଲ୍ ଲାଗ୍ସି, ବହୁତ ଭଲ୍ ବୋଲିକି ବି କହେସନ୍, ବାକି କାଁ କରବେ, ଯାଇ ନାଇଁ ହୁଏ। ଆଉ ଏନେ ବତୀ ଦେଇ ସାରିଲା ଉତାରୁ ଆମେ ଏଇଟା ବାହାରଲୁନ ଘରକେ। ଆଉ ଦେଖୁନ୍, ଏଇଟା ରାନୀ, ନାନୀ ଆଉ ମୁଇଁ ଏଇଟା ଫଟୋ ଟିକେ ଉଠଉଥିଲୁ। ଆଉ ଫ୍ରେଣ୍ଡସ୍, ଆମେ ଏଇଟା ଆସିଗଲୁନ ବଡ଼ମା ଘରକେ, ବେଲେ ସୁମି ନାନା ଘରକେ। ଆଉ କାଲି ଯେନ୍ କହୁଥିଲି ବାପାଙ୍କ ଦିପ୍ସା ଅଛେ, ତ ସେଟା କହେବାର୍ ଲାଗି ଆମେ ଏଇଟା ଅଟକି ଦେଇଛୁଁ ଏନେ ଟିକେ। ମହାପ୍ରଭୁଙ୍କର ଦର୍ଶନ ଟିକେ ଏଇଟା କରୁଁ। ବଡ଼ମା ଏଇଟା ଜଷ୍ଟ ସନ୍ଧ୍ୟା ଦେଇଥିଲେ ବୋଇଲେ ଦେଖୁନ୍, ଦୀପ ଧୂପ ଲାଗିଛେ ତେଲ୍। ଆଉ ଏନେ ଚାଲଲା ଫେର୍ ଆମର୍ ଗପସପ ଟିକେ। ଆଉ ବଡ଼ମା ଘରକେ ଆସବେ ବେଲେ ତ ବଡ଼ମାର୍ କଥାବାର୍ତ୍ତା ନାଇଁ କହନ, ବହୁତ ବଢ଼ିଆ ପୁରା ହେସନ୍। ଆଉ ସାଦା ଯାଇ ନାଇଁ ଦିଅନ୍, ନିହାତି କିଛି ନା କିଛି ସେ ଦେବେ, ବାଧ୍ୟ ସେଟା ଖାଇବାର୍ ଲାଗି ପୁରା। ତ ଏନେ ଚାଲଲା କଥାବାର୍ତ୍ତା ସମସ୍ତଙ୍କର। ଆଉ ଇଆଡ଼ୁ କାଶୀ ଭାଇ ବି ଆସିଗଲେନ। ସେମାନେ ଲାଇନରେ ଥିଲେ। ହେନ୍ତା କେଁ? ହେନ୍ତା ଅଚାନକ ଭେଟ୍ ପଡିଲୁ। ଓହୋ। ତ ଫ୍ରେଣ୍ଡସ୍, ଆଉ ଏତ୍କି ଏକା ଥିଲା ଆଜିର ବ୍ଲଗ୍ରେ। ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍ରେ। ତ ଏନେ ବଡ଼ମାର୍ କଥା ନାଇଁ କହୁନ, ପୁରା ଏତ୍କି ଭଲ୍ ଲାଗ୍ସି, ପୁରାପୁରି ତାର୍ ମାନେ ନିଜର୍ ବାଗିର୍। ଆଉ ନିହାତି କିଛି ନା କିଛି ସେ ଦେବେ ଏକା ଦେବେ, ପୁରା ନିହାତି ଖାଇବେ। ତ ଏନେ ସମସ୍ତଙ୍କର୍ ଲାଗି ଏଇଟା ଫ୍ରୁଟ୍ସ କାଟି ଦେଇଛନ୍, ଆଉ ସଭେ ଏଇଟା ଟିକେ ଟିକେ, ଏକାଦଶୀ ଥିଲା ତ ବାକି କିଛି ନାଇଁ ବୋଇଲେ। ତ ଫ୍ରେଣ୍ଡସ୍, ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍ରେ।